ହାଇ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରାଚୀ ପ୍ରିୟା ସମ୍ବଲପୁରୀ ବ୍ଲଗ୍‌କେ। ତ ଆଜି ରାନ୍ଧମା ମାଖନ୍ ଶାଗ୍। ତ ଇଟା ଦେଖୁନ୍, ମୁଇଁ ମାଖନ୍, ଜହ୍ନି, କଡି ଆର୍ ଶାଗ୍‌କେ ଇଟା ସିଝେଇ ଦଉଛେଁ ଇଟା କଢ଼େଇଥି। ଯେତ୍କି ଲାଗ୍ବା ସେ ହିସାବରେ ନୁନ୍ ଦେଇଦେବେ। ସିଝି ସାରିଲା ପରେ ଯେନ୍ତା ପାଏନ୍ ଟିକେ ଘାଣ୍ଟି ଘୁଣ୍ଟା କରି ଟିକେ ଖୁତ୍କି ଖୁତ୍କା ଦେଇଦେବି, ତ ସବୁ ଭଲ୍‌ସେ ପୁରା ମିକ୍ସ ହେଇଯିବା। ମୋର୍ ପାଖେ ମାଖନ୍ ଟିକେ କମ୍ ଥିଲା, ହେଥିର୍ ମୁଇଁ ଜହ୍ନି ଟିକେ ଅଧିକା ଦେଇଦେଇଛେଁ। କଡିଟା। ନୁନ୍ ଦେଇଦେଲା ପରେ ଇଟା କେନ୍ତା ପାଣି ବାହାରି ଗଲା, ଢାକି ଦେଇଥିଲି। ମାଖନ୍ ଶାଗ୍ ଇଟା ସିଝିଗଲାନ। କଢ଼େଇ ଗରମ୍ କରି କରି ଇଟା ତେଲ୍ ଦେଇକରି ଇଟା ଦେଖୁନ୍, ସୁର୍ଷୋ ଟିକେ ପକେଇଦେଲି। ତାପରେ ଶୁଖା ମିର୍ଚା ଆଉ ଲେସୁନ୍ ଦେଇଦେମା। ମାଖନ୍ ଶାଗ୍‌ରେ ଯେତେ ଲେସୁନ୍ ଦେବେ କିନି ହେତେ ଟେଷ୍ଟ ଲାଗ୍ସି। ମୋର୍ ପାଖେ ହେଣ୍ଡୁଆ ଥିଲା ଯେ ଛୁଆମାନେ ହେଣ୍ଡୁଆ ଦେଲେ ଟିକେ ପସନ୍ଦ ନି କରନ୍, ସେଥିର୍ଲାଗି ମୁଇଁ ହେଣ୍ଡୁଆ ନି ଦେଇ, ବାକି ହେଣ୍ଡୁଆ ଦେଲେ ବି ଭଲ୍ ଲାଗ୍ସି। ତାପରେ ଶାଗ୍‌କେ ରଖିଥିନି ଗୁଟେ ପ୍ଲେଟ୍‌ରେ, ତାପରେ ଇଟା ଦେଇଦେମା ବସନାଥି, ଘାଣ୍ଟି ଦେମା ଯେନ୍ତା ସବୁଆଡ଼େ ପୁରା, ସବୁଆଡ଼େ ମିକ୍ସ ହେଇଯିବା। କେଞ୍ଚି କୁଞ୍ଚା ଦେଲେ ମାଖନ୍ ପୁରା ବିଲି ଯିବା କିନି, ଭଲ୍ ହେଇଥିବା। ଇଟା ଦେଖୁନ୍, ଗୁରସ୍ ରଖିଥିନି ଗରମ୍ କରି କରି। ଇଟା ମାଖନ୍ ଶାଗ୍‌ରେ ଗୁରସ୍ ଦେଇଦେଲେ କିନି ମାଖନ୍ ଶାଗ୍‌ର ଟେଷ୍ଟ ଟିକେ ବେଶୀ ଭଲ୍ ଲାଗ୍ସି। ଏନ୍ତା ଥରେ ରାନ୍ଧି କରି ଖାଇ ଦେଖବେ। ମାଖନ୍ ଶାଗ୍‌ର ଇ ରେସିପି କେନ୍ତା ଲାଗଲା? ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ କରିଦେବେ। ଦେଖୁନ୍, ଗୁରସ୍ କିନି ପୁରା ଟିକେ ଡବକି କରି ଅଁଟି ଯିବାର୍ ତକ୍ ଇତାକେ ଟିକେ ଫୁଟାବେ। ରହେଲି, ଜୟ ମା ସମଲେଇ।